ଶାଶୁ। ଏ ବୁଆ ଗୋ, କେତେ ପ୍ୟାର କରସି ଜାନିଛ? ମାଇ ମାନେ କିତନି କେତେ। ମଝା ମଝାନେ କାଁ କରି ଆସୁ ଗୋ ତୁଇ? ମୋର୍ ମାମୁଁ ଇନେ ଘେସରୁଛେ। ମୁଇଁ ଯେ ଗାଁ ଗୁଟା ଖୁଜିକିନା ପଲେଇ ଆସଲି ନ। କଥା ଲାଗଲା ବି ଡିଷ୍ଟର୍ବ କରୁଛୁ। ନାଇଁ, ନାଇଁ, ନାଇଁ। ତମକୁ ନି କହେବାର୍। ଏ ସାମନାନେ ଗଛ ଗୁଟେ ପଲେଇ ଆଲା ତ। ହଁ, ହଁ, ହଁ। ଶୁନ ତ, କେତେବେଲେ ଭେଟ୍ କର୍ମା? ଦେଖ ତ ବୁଆ, ଇତାର ଯତ୍ରା। ଘର୍ ଦି ଖତରା ହେଇଗଲେ ଭିଆ କେନେ ଜାନବା? କାଏଁ ହେନ୍ତା ଉଣ୍ଡା ଘେସରା ହଉଛୁ ବୋ ମାମୁଁ? ହେ ଜାଗାଟେ ଚତୁର ହେଇଯାଇଥିବା ନ। ଯେଇ ଲାଗବା, ମୋର୍ ମାମୁଁ ଏ ନା, ମୋର୍ ନିଜର୍ ମାମୁଁ ଏ। ଯେଇ ଲାଗବା। କେନ୍ତା କରସୁ ବୋ ମାମୁଁ ହେଟା? ନା ହୋ ଭଞ୍ଜା। ହଁ? କାମ ବୁତା ନି ନ କେ ତମର୍ ନେ? ର, ର, ର। ହଁ, ଟିକେ, ଟିକେ ର। ଏ ଭଞ୍ଜା ଆସିଗଲେ ତ। ହେଟା କେନ୍ତା କେନ୍ତା କାମ କିରା କରୁଛୁ ବୋ? ହଇ ହୋ ଭଞ୍ଜା। ହଁ। ପ୍ୟାର ମହାବତ ଥି ଢୁକବ ନି ହୋ। ମହାନ ଅସୁବିଧା ହେସି। ର, ର, ଟିକେ ଛାଣି କରି କଲ୍ ବ୍ୟାକ୍ କରୁଛେଁ। ମାଇ ଘରେ? ତୋର୍ ମାଇ ହୋ। ଓ, ମାଇ ଘରେ। ଏଖେନ୍ କିସ୍ଟେ ବାଜି ଯାଇଛେ ତା। ମୋର୍ ଦି ତ ହେନ୍ତା ଦରକାର ନି ନ ବଜେଇ ନା, ତୁଇ କାଁ ହେଲା ଯେ ଘେସରୁଛୁ? ପ୍ୟାର କରବ ବେଲେ ନା ଭଞ୍ଜା, ରୋଡ, ରାସ୍ତା, ଘାଟ, ବନ୍ଧ, କାଦୋ, ଚିଖଲ କିଛି ନି ଦିଶେ, ସବୁ ସମାନ ଦୁରମୁସ ଲେଖେ ପେଟ ତେଲ ଯିବ, ଜାନିଛ କି ନି? ଏ ବୁଆ, ଦେଖୁଛେ ନା ମୁଇଁ ଯେନ୍ ପ୍ରକାର ଘେସରୁଛୁ, ଯଦି ଅଧା ଲଟା ମରିଗଲା ନା, ଲଟା ମରା ଭି ମାରି ନି ଲାଗେ। ନି, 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 ଲଟା ମରା ତ ଏକରେ ଫେଲୁଅର କରବ କେ, କେନ୍ ଦି ବାହାରଲ ତମେ? ଏ ମାମୁଁ। ହଁ। ତୋର ଶାଶ୍ କେ ଖୋଜୁଛେଁ। ଲାନି ବଚେଇ। ଗଲି, ହଁ। ଏରିଆ, ହଁ। ସବୁ କିଛି ଛାନ ମାରି ଦେଇଛେ। କେନ୍ସି ନେ ଭେଟି ପକାଲି କି ନି ମାମୁଁ? ଏନ୍ତା କିସ୍ ଟେ ମାରବି ଯେ ନା, ତାର ଦାଁତ ସବୁ ହିଟି କିନା ପଲେଇ ଆସବା। ଗୁଟେ କଥା କହେବି ଭଞ୍ଜା? ହଁ। ମୋର୍ ଶାଶ୍ ବହୁତ ଦୂର ପଲେଇ ଯାଇଛନ୍, ଯେନ୍ଟା କି ଅମରାଲି ବିଲ୍ ତୁମେ ନି ପାର। କେନ୍ତା? ଦୁନିଆ ଛାଡ଼ି ଦେଇଛେ। ଏ ମାମୁଁ। ହଁ। ଦୁଃଖର କଥା ଗୁଟେ କହିଦେଲୁ। ଯେନ୍ଟା ହେଇଛେ ଗା, ହେଇଥିଲା, କହିଦେଲି। ମୋର୍ କିସ୍ ଟା ମୋର୍ ଥୁତନା ନେ ରହିଗଲା ମାମୁଁ, ତୋକେ ଯେନ୍ତା ହେଲେ ଶାଶ୍ ଗୁଟେ ଖୁଜି ଲାଗବା। ତରା ଟୁଟା ନୁ ହେଲେ, ଯେନୁ ହେଲେ ଆନିକିରା ଦେଇ ଠେକା। ଠିକ୍ ଅଛେ, ବନାମା। ବନାମା, ପ୍ଲାନିଂ କର୍ମା। ହଁ। ଖୁଜମା, ଆନମା, ଦେମା, ମାରବ କି? ହେଲା? ହଁ। ଯେନ୍ତା ହେଲେ ଆଇଡିଆ ଲଗେଇ ଲାଗବା। ଆଇଡିଆ ଲଗାବୁ? ହଁ। ଆସିଗଲା, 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 ଆସିଗଲା। ଭଞ୍ଜା, ଇଦି ଆସ ହୋ, କାହିଁ ପଲଉଛ ହୋ? ନା ବେ ମାମୁଁ। ହଁ। ଯେନ୍ ପ୍ରକାର ଆସିଗଲା କହୁଛୁ ଯେ ନଟନୁ କା ମାର ଖାବୁ। ଦିମାଗ ତି ଆଇଡିଆ ଗୁଟେ ହେଇଛେ। ଓହୋ, ମୁଇଁ ଯେ ସେ ନଟ ପଲେଇ ଆସଲା କାଁ କହୁଛେ, ମାର ଖାଇବୁ କାଁ ରେ? ଗଲା। ବେଲେ ଆଇଡିଆ ପଲେଇ ଆସଲା? ହଁ। ଆଇଡିଆ ହେ କହ। ଶୁନ। ହଁ। ତମେ ଆଉ ମୁଇଁ ମିଶିକରି ତମର ମାଇ ଘରକେ ଯିମା। ଯିମା। ହେଲା? ହଁ। ତୁମେ କାଁ କରବ ଜାନିଛ? ହଁ। ନା, ନଟକେ କରବ। ନା ହୋ, କେନ୍ତା କେନ୍ତା କଥା ଲାଗସ, ହେତକେ କେନ୍ତା କରବି ହୋ? ଗୁନ୍ଦଲା ଗୁପା କରବ। ଓହୋ, କଥାବାର୍ତ୍ତା ଦି ଗୁନ୍ଦଲା ଗୁପା କରିଦେବି। ହଁ, ଆଉ ଶୁନ, ଆଉ ଗୁଟେ କଥା। ମୁଇଁ ତୁମର ମାଇକେ କରବି। ନା ହୋ, ମୋର୍ ମାଇକେ ଫେର୍ କାଁଟା କରବ? ପ୍ୟାର ମହବ୍ବତ କରବି ଟିକେ, କିସ୍ ଫିସ୍ ହଗ୍ ଯେ କରବି। ଏ ମାମୁଁ। ହଁ। ହେଲେ ଭି ତମରଟା ଟେଢା ପଲଉଛେ। ତମର ଭାବନାଟା ଟେଢା ହୋ। ହଏ ଯେ, ଏ ମାମୁଁ। ହଁ। ହେଣ, ହଁ। ମୁଇଁ ନଟକେ ଗୁନ୍ଦଲା ଗୁପା କରବି, ହଁ। ଆଉ ତମେ ମାଇ ଘରକେ କରବ ପ୍ୟାର। ହଁ, ପ୍ୟାର। ଓକେ, ଚલો, ଚલો। ମୁଇଁ ଏନେ ରଖି ଦଉଛେଁ। ରୁଆ ଘର ଦେଖାବି? ହଁ, ତତେ କିଏ କହିଥିଲା ପିଇକିରି ଢୁସି ହେବୁ କହିକିରି? ଏ ବା ନି ପି ଗୋ। ତତେ ଆମେ ନି ଚିହ୍ନି, ସାଧୁଟା ଆଉ। ସାଧୁ କହେଲା ଭାଇ। ନି ପକାବୁ, ଖାଇବୁ, ମୁଇଁ ଭାବୁଛେଁ। ଏ ବେଟା ହେଲା ହୁଣାର ଲେଖେ ପୁରା ଢୁସି ଢୁସା କରି ଭାଗଲା। ହୁଣାର ଯେନ୍ତା ଆସି କହେବୁ, ଜଙ୍ଗଲ ଥି ଗଛ ପୁରା ରାପି ନେଇଯିସି, ହେନ୍ତା ମତେ ରାପି ନେଇଗଲା। ଏ ବେଟାକେ ଖାଲି ଭେଟସି ମୁଇଁ। ଭେଟଲେ ବି କାଏଁଟା କରବି ଆଉ? ଗୋଡ଼ ତ ପଡ଼ିଛି ଅଲଗା, ହାତଟା ଦେଇଦେଇଛି, ମୁହଁ ଗୁଟା ବ୍ୟାଣ୍ଡେଜ ପଡ଼ିଛି। ଏ ବେଟାରେ ଖୁଙ୍ଖାର ହେଇଯାଇଛେ। ଇନେ ତ ଟିକେ ଟୁନା ଗୁଆ ଦରକାର। ଏ ନଟ, ମୋର୍ ଦୋସ୍ତ, ତୁଇ ଏନ୍ତା କେନ୍ତା ହେଲୁ ୟାର? ତୋର୍ ଦୁଃଖ ଦେଖିକିନା କାଏଁ କରବୁ ୟାର, ତୋର୍ ଦୁଃଖ, ତୁଇ ନି ଉଠ, ତୁଇ ନି ଉଠ ରେ ଭାଇ, ତୁଇ ଶୁଇଥା। ଉଠିକିନା ହେଲେ କାଏଁ ଉନ୍ନତିଟା କରବୁ? ଏନ୍ତେ ତ ସବୁ ତୋର୍ ପୋଡ଼ି ଦେଇଛେ। ନା ବେ। ହଁ। ଆକ୍ସିଡେଣ୍ଟଟା ମୁଇଁ ହେଇଛେଁ ଗୋ। ମତେ କାନ୍ଦବାର୍ ଲାଗି ପଡ଼ବାର୍ କଥା, ତୁଇ କାହା ଲାଗି କାନ୍ଦୁଛୁ? ଇ ବେଟାର ଦିମାଗଟା ବହୁତ ଚଲସି। ଏନ୍ତା ଠେସି ଦେବି ଯେ ଆଉ ଟିକେ କୁଚକୁଚା ହେଇଯିବା। ଦେଖୁଛୁ ଦିମାଗ? ବୁଲେଇ ନେବି ଆମର୍ ଗାଁ, କଲେ ନା ତତେ ମୋର୍ ବାପା ମାନେ। ଭାବିଲା ଏ ଲଫଡ଼ିଆ, ମୁଇଁ ପିଲା ଦେବି ବଡ଼ିଆ, ତୁଇ ଆଉ ଦେବି ମୋର୍ ଗୁଡ଼ିଆ। ମୁଁ ପିଲା ଖୁଣ୍ଟି ବଲାଙ୍ଗୀରିଆ, ସମ୍ବଲପୁରିଆ, ଏଇ, ସମ୍ବଲପୁରିଆ, ଏଇ। ତୁହର ଦଦା ଅଛେ କି ନି? ଆସ ଇଦି ଆସ, ମୋର୍ ଦଦା ନି ନା। ହୋ। ଆସ ଇଆଡ଼େ ଆସ, ହେନେ କାଁ ଯେ ଲୁକିଛ? ଯାଉଛେ। ଆସ ଇଦି ଆସ, ଆସ ଜଲଦି। ବୁଲେଇ ନେବି ଆମର୍ ଗାଁ, କଲେ ନା ତତେ ମୋର୍ ବାପା ମାନେ। ଭାବିଲା ଏ ଲଫଡ଼ିଆ, ମୁଇଁ ପିଲା ଦେବି ବଡ଼ିଆ, ତୁଇ ଆଉ ଦେବି ମୋର୍ ଗୁଡ଼ିଆ। ମୁଁ ପିଲା ଖୁଣ୍ଟି ବଲାଙ୍ଗୀରିଆ, ସମ୍ବଲପୁରିଆ, ଏଇ, ସମ୍ବଲପୁରିଆ, ଏଇ। ତୁମର ଦଦା ଅଛନ୍ କି ନି ନ? ନି ନା, ହେଥିର୍ ଲାଗି ତ ଇଛା ପାଏନ୍ ଟିକେ ଦେଇକିରି ପଲେଇ ଆଇଛେଁ। ଠଗା ଠଗି ନି କର। ନି ଠଗବାର୍। ହଁ। କେତେ ପ୍ୟାର୍ କରସି। ମୁଇଁ ବି ଗୋ। ଯେ ଶୁନ ତ। କହ। ସେ କିସ୍ଟା କେତେବେଲେ ଦେବ? ମୁଇଁ ଜାନିଛେଁ, ତମର ଭଞ୍ଜା ଆସୁଛନ୍ ବୋଲି, ହେଥିର୍ ଲାଗି ତ ଆଇଛେଁ ଗୋ ସୁନା। ଏ ଲାଟ୍ରିନ୍ ନା ଢୁକି ଲେଖେ, ଲାଟ୍ରିନ୍ ଢୁକି କରି ଖାଲି ଗାଧୁଛି ଲେଖେ ଲାଗୁଛେ। ଯା ଗାଧି ପକାବ। ଦେଖୁଛ ହୋ, ଏକଲା କେ ଠେଲି ଦଉଛ। ହେଟା ସାଙ୍ଗେ ଯାଇକରି ଟିକେ ସାଗୁନ ଲଗେଇ ଦେଇଥିଲେ କାଁ ହେତା? ହେନ୍ତା ହିଁ ତ ଗାଧି ନି ନା। ଯେ ଶୁନ ତ। କହ ତ। କିସ୍ଟେ ଦିଅ ନୁ। ଭିତରକେ ଚଲ, ଇନ ସଭେ ଦେଖବେ। ହେନ୍ତା କେ? ଆସ, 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 ଆସ। ମୂଷା ପଲା ରେ, ସାପ ଆସୁଛେ ଗିଲି ଦେବା। ଏ ମୂଷା ପଲା ରେ, ସାପ ଆସୁଛେ। ଇଲେ ଦେବି, ବୁଝଲୁ? କାଣା ହୋ, ହେ ନଟ? ସାପ ଆଉ ମୂଷାର ଗାନା ବାହାରଲା ନ କେବେ? ଗାଇଛେ ନା। ଗାଇଛୁ? ହଁ। ଏନ୍ତା ଖାଡ଼େ ଖାଡ଼ସା। ଚଲା, ମୋର୍ ମାମୁଁ ଇଟା ପତଲା। କେନ୍ତା ମାଟି ଖାଇବା ଯେ କହନି। ଯେନ୍ଟା ଭାବୁଥିଲି ହେଟା ହେଇଛେ। ଏ ନଟ। ଆଁ? କେହି ନି ନ ରେ। କିଏ ଅଛେ ନି ଅଛେ ମୁଇଁ ଦେଖିଛେ ବଇଥି, କୋଲେ କଲ ଥା। ଏ ନଟ। ଆରେ ବୁଝ କଥା କେ। ତତେ ପରଘେଇ ଦେବି ବୁଝଲୁ, ହେ ହିସାବ ଥି ଥା। ମୂଷା ଫସିଗଲା। ନି ଦିଆ ମୁଇଁ। ଭାଗ। ମୋର୍ ଦଦାଟେ ଆକ୍ସିଡେଣ୍ଟ ହେଇକିରି ମରୁଛେ, ତମକୁ ମୁଇଁ ନେ କିସ୍ ଦେବି? କେବର କଥା ହେ? କାଲିର୍ ବେଲବୁଡ଼ା। କାଣା ହଉଛ? ନି କିଛି ନି, ମାନେ ମୁଇଁ ଟିକେ ଭାବୁଥିଲି ତ ବେଲେ କେନ୍ତା କରବି, କାଣା କରବି, କେନ୍ତା। ଭଲ୍ ହେଇଯିବେ, ତୁମର ଦାଦା ଭଲ୍ ହେଇଯିବେ, ଟେନସନ୍ ନି ନିଅ। ଏନ୍ତା କୁକୁର ମାକର କହେବାଟା ଭଲ୍ ଜିନିଷ୍ ନୁହେଁ। କାହା ଲାଗି ନି କହେବି? ମୋର୍ ଦାଦାକେ କାହା ଲାଗି କେନ୍ କୁକୁର ଆକ୍ସିଡେଣ୍ଟ କରିଛେ ଟା? ଭୁଲ ଭଟକାତି ଆକ୍ସିଡେଣ୍ଟ ହେଇକିରି କୁଚରି ହେଇଯାଇଛନ୍। ଇଟା ମାନେ ନୁହେଁ କି ଯେ କୁକୁର ମାକର କହେବ, ନି ରାଗ ନା, ଭଲ୍ ହେଇଯିବେ। କାହା ଲାଗି ନି କହେବି? ହେଟା କୁକୁର ହେ, ହେଟା ଘୁଷୁରା ମୁହାଁ ହେ, ମରବା ଜଲଦି ହେ ବି। ମାରିଦେବା ଇକେ। ବାଇ ମିଷ୍ଟେକ୍ ହେଇଗଲା କହୁଛି, ମୁଇଁ କାଁ କରବି? କିଏ କହେଲା ତାକି ଇ ରାସ୍ତା ଥି ଆଇବୁ କହିକିରା? କାଁ କହୁଛ ହେଟା? ନାଇଁ, କିଛି ନି, ଶୁନ। ମୁଇଁ ଆଜକେ ଯାଇଥିଲି ସକାଲେ। ହଁ। ବେଲେ ମୋର୍ ଭଞ୍ଜା ସାଙ୍ଗେ ଟିକେ ବୁଲନୁ ତ, ବେଲେ କହି ଦଉଛେଁ ଯେ ଭଞ୍ଜା କେତେବେଲେ ଆଇବେ ଯେ, ତ ଭାଗମୁ କହୁଛେଁ, ନି ରାଗ। ଭଲ୍ ହେଇଯିବେ, ଭଲ୍ ହେଇଯିବେ। ତମର ଦାଦା ଭଲ୍ ହେଇଯିବେ। ଦେଖୁଛେଁ କେତେ ଜଲଦି ମୋର୍ ଦାଦା ଭଲ୍ ହଉଛେ ଟା। ଚିନ୍ତା ନି କର। ଏ ନଟ। ହଁ, କହ। ମୁଇଁ କିଛି ନି ଜାନି ରେ ଭାଇ। ହଁ, ହେଥିର୍ ଲାଗି ଏ ମୂଷା ପଲା ସାପ୍ ଆସଲାନ କହୁଥିଲୁ ନା? ମୂଷା ଥିଲା ରେ ଭାଇ। ନନି, ତୁଇ କେନ୍ଥି ଭାଗଲୁ? ଇଦିଆ। ତୁଇ ଭି ଇଦିଆ। ଇଟା ଖାଡ଼ା ହେଇଥା। ହଁ, ହେଇଛେ। ଇଟା କିଏ? ନି ଚିହ୍ନି। ନି ଚିହ୍ନି। ଆରେ କେନ୍ତା କଥା କହେସ ଗୋ ମାଇ? ମୁଇଁ ତୁମର ଭଞ୍ଜା ବଛନା ଛୁଆଟେ, କେନ୍ ଫସି ଗଲି ମୁଇଁ ମୋର୍ ମାମୁ ଲାଗି। ତୁଇ ସରଲୁ, ତୁଇ ତ ନି ଚିହ୍ନି। ହଁ। ଗଲାଟା କିଏ ଥିଲା? ଗଲାଟା କିଏ ଥିଲା? କହିଦିଅ ନ ଗୋ, ତମର ଗହେତା ଥିଲା ଯେ। ମୁଇଁ ମାରି ଖାଇବି, ଏ ନଟ। ତାର ଗହେତା, ତାର ଗହେତା କେନ୍ ଥିଲା? ହାଁ? ଏଟା ଗହେତା ମାଝି ହେଇଗଲ ନା, ମୁଇଁ ବେଡ୍ ଥି ପଡ଼ିଛେଁ, ମୁଇଁ ଥାପ୍ ନି ହବାଏ। ଆରେ ନାନୀ, କେଭନୁ ଗହେତା ମାଝି ହେଇଗଲ ଏତକି ଜଲଦି? ହାଁ, ଗହେତା ମାଝି ହେଇକରି ନା ଫେସ୍ ଫେସ୍ କରି ହେଇଯାଉଥିଲ। ଭଲେ କାନେ ମୋର୍ ବସ୍ ମଝା ଥି ପଳେଇ ଗଲା, ନାହେଲେ କେନ୍ତା ହେଇଥିତା? ହାଁ? ତତେ। ତୁଇ ଦିଆ, ତୁଇ କାହିଁ ଯାଉଛୁ? ତତେ। ତୁଇ ଦିଆ, ତୁଇ ଦିଆ। କେନ୍ତା ଲାଗଲା ଆଇବୁ? ନଟକେ ଦେଖିକରି ତୁଇ? ହେଁ? ହେଲା? ସାପ୍ ଆଲାନ, ମୂଷା ଭାଗ, ମୂଷା ଭାଗ। ମୂଷା ଭାଗି ଦେଲା, ବୁଝଲୁ, ନାହେଲେ ବେଟାକେ ମୂଷା ମରା ଦେଇ ଦେଇଥିତି।